ତେଲ୍ ଗରମ୍ ହେଇଗଲା କି ମାଛ୍ ତିନ୍ ଯେନ୍ ହଲ୍ଦି ନୁନ୍ ସାନିକି ରଖିଥିନି, ତାହାକେ ଭଲ୍ କରି ଛାନିଦେନି। ତାର୍ ପରେ ହେ କଢ଼େଇ ଥିନ୍ ଫେରି ତେଲ୍ ଟିକେ ଦେନି ଆଉ ଗରମ୍ ହେଲା କି ଫେର୍ ପିଆଜ୍‌କେ ଦେଇକରି ଭଲ୍ କରି ଭାଜିଦେନି। ଟିକେ ଲାଲ୍ ହେବାର୍ ଯାଏ ଭଲ୍ କରି ଭାଜିଦେନି। ଦେଖ, ଟିକେ ଲାଲ୍ ହେଇଗଲାନ। ତାର୍ ପରେ ଯେନ୍ ବାଟିକରି ରଖିଥିଲା ମସଲାକେ, ନୁନ୍, ହଲ୍ଦି, ପାତଲ୍‌ଘଣ୍ଟା, ମିର୍ଚା ଗୁଣ୍ଡ ସବୁକେ ଦେଇକରି ଭଲ୍ କରି ଘାଣ୍ଟିଦେନି। ଆର୍ ଟିକେ ସିଝବା ପରେ ଢାପିଦେନି। ଗଲା କି ଫେରି ଅଲଗେଇଦେନି। ଦେଖ, କେତେ ବଢ଼ିଆ ଏଟା ହେଇଗଲାନ, ମସଲା ପୁରା ଭାଜି ହେଇଗଲାନ। ମସଲାନୁ କିନି ତେଲ୍ ବି ଛଣି ଗଲାନ। ଦେଖ, ଭଲ୍ ହେଇକରି ଭାଜି ଗଲାନ ପୁରା। ଟିକେ ଘାଣ୍ଟିଦେନି ଆଉ ପାତଲ୍‌ଘଣ୍ଟାକେ ଭଲ୍ କରି ପୁରା ଯେନ୍ତା ମିଶବା ହେନ୍ତା ପୁରା କିନି ବିଲେଇ ଦେନି। ଦେଖ, ପୁରା ଇହାଦେ ମସଲା ରେଡି ହେଇଗଲାନ। ତାର୍ ଉପରେ ପାଏନ୍ ଦେଇଦେନି। ପାଏନ୍ ଆଉ ମସଲାକେ ଭଲ୍ କରି ମିଶେଇଦେନି। ପହେଲା ମାଛ୍‌କେ ଦେଇଦେଲେ ବିଲି ଯିବା, ହେଥିର୍ ଲାଗି ପହେଲା ପାଏନ୍‌କେ ଦେଇଦେନି। ତାର୍ ପରେ ମାଛ୍‌କେ ଦେଲେ ଟିକେ କିନି ଭଲ୍ ହେସି, ଗୋଲ୍ ଗୋଲ୍ ରହେସି। ଟିକେ ଢାକିଦେମି, ଟିକେ ଗରମ୍ ହେବା ଟିକେ, ତାର୍ ପରେ ଫେରି ମାଛ୍‌କେ ଦେମି। ଦେଖ, ଏଇଟା ମାଛ୍‌କେ ଦେଇଦେନି। ଝୋଲ୍ କର୍ମି, ମାଛ୍ ଝୋଲ୍ ବେଲେ ଟିକେ କିନି ପାଏନ୍ ଟିକେ ଅଧିକା ଦେଇଛେଁ। ଫିର୍ ଟିକେ ଡବକିବା ବେଲେ ଭଲ୍ କରି ମାଛ୍ ଥିନ୍ ସମ୍ବା ମସଲା ମାନେ, ସେଥିର୍ ଲାଗି ଟିକେ ଅଧିକା ଦେଇଛେଁ। ଚଟନି ପତର୍ ଟିକେ ଦେଇଦେନି ପଛେକା, ଟିକେ ସେଣ୍ଟ ହେବା କହିକରି। ଆଉ ଟିକେ ଗଲେ ପୁରା ରେଡି ହେଇଯିବା ମାଛ ଝୋଲ। ଆପଣମାନକେ କାହା କାହାକେ ମାଛ୍ ଝୋଲ୍ ଭଲ୍ ଲାଗ୍ସି ଯେ କମେଣ୍ଟରେ ଜଣାବେ। ଦେଖ, ଏଇଟା ଡବକି ଗଲାନ ପୁରା। ମାଛ ଝୋଲ୍ ହେଇଗଲା ରେଡି, ଆସ ଖାଏମା।